ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ। ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ସକାଲୁ ସକାଲୁ ପୁରା ଏଇଟା ଟାଇମ୍ ହେଇଗଲାନ, 6 ବାଜିଗଲାନ। ଆରୁ ମୁଇଁ ଏଇଟା ଉପରକେ ଟିକେ ଯାଇଥିଲି ଭିଡ଼ିଓ ଟିକେ ଅପଲୋଡ଼ କରବାର୍ ଲାଗି। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଚାଲିଛେ ଆମର। ଆରୁ ଆଜି ହେଇଗଲାନ ଶନିବାର, ଆରୁ ଟାଇମ୍ ହେଇଗଲାନ ତାର 6 ବୋଲୁଛେଁ, ଆରୁ ତାରିଖ ହେଇଗଲାନ 3 ତାରିଖ। ଚାଲୁନ୍, ବ୍ଲଗ୍ ଭିଡ଼ିଓ କେନୁ ଷ୍ଟାର୍ଟ କରିଦେମା। ଯେଉଁ ଏଇଟା ଭିଡ଼ିଓଟେ ଅପଲୋଡ଼ କଲି ଆର୍ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସକାଲୁ ସକାଲୁ ଗୁଟେ ନେଚୁରାଲ୍ ସିନ୍‌ରେ ଭିଡ଼ିଓ ଷ୍ଟାର୍ଟ କର୍ମା ବଏଲି, ପୁରା ମସ୍ତ ଲାଗୁଛେ। ମେଘ ଟିକେ ଢାପି ଦେଇଛେ ସିନା, ବାକି ମସ୍ତ ଲାଗୁଛେ। ଏଟା ଆଜ୍ଞା ବାରିଆଡ଼େ ଫୁଲ୍ ତୁଲୁଛନ୍ ଆରୁ ଘର୍ ତଲେ ମୃତ୍ୟୁଞ୍ଜୟ ମନ୍ତ୍ର ବାଜୁଛେ। ଯେଉଁ ଫିର୍ ନିନି ଲାଗି ଟିଫିନ୍ ବନାମା, ଇଡଲି ବନାମା କି ଚକେଲ୍ ଯିନି କହେବାର୍ ତାଏଲ୍ ସେ। ଆର୍ ମୁଇଁ ଏଟା ପଲେଇଥିଲି ଉପରକେ ଟିକେ। ଆଜ୍ଞା ହେଟା ବାରିଆଡ଼େ ଫୁଲ୍ ତୁଲୁଛନ୍, ଦେଖେଇ ଦଉଛେ। ଟାଟା। ଚାଲିଛେ, ନିନି ଖାଇକରି ଟିଫିନ୍ ନେଇକରି ଗଲାନ। ଆଉ ଏଟା ବାବୁ ଖାଇବାର୍ ତା, ନି ଖାଇବାର୍ ତା। ଆଜ୍ଞା ବି ଖାଇଲେନ, ଯିବେ ଯେ। 2 ନମ୍ବର ଥର ଇଡଲି ମୋର୍। ଆରୁ ହେଟା ଥରେ କରିଦେଲି, ନିନି ନେଲା, ଖାଏଲା, ଆଜ୍ଞା ଖାଇଲେ, ବାପା ମାନଙ୍କୁ ଦିଆହେଲା। ଆଉ ଏଇଟା ବାବୁ ଆର୍ ମୁଇଁ ଖାଇମୁ, ଚାର୍ ଚାରିଟା କରିଛେଁ। ଖଟା ବି ଏଇଟା ସରିଗଲା, ଟିକେ ଟିକେ ଖାଇବା ଦୁଇ ମା ପୁଅ। ଏଇଟା ଫିର୍ ଚନା ବୁତୁରେଇ ଦେଲି ଗରମ ପାଏନ୍ ଥିସି। ସୋନି କରିଥି ରାତି ମାଖନ୍ ବେସର କର୍ମା ବୋଇଲେ ଚନା ବୁତୁରେଇ ଦେମା ବି ବୋଲଛେ। ଏଇଟା ରନ୍ଧା ବଢ଼ା, ଏଇଟା ହଉଛି ମାଖନ୍ ସନ୍ତୁଲା ହଉଛି। ଏଟା ଯେ ଗୁଆଁର ସେମି ଭଜା ହେବା। ଏଟା ଫିର୍ ଛତି ଯୋଡ଼େ ଫୁଟିଥିଲା, ଭାଜି ଦେମି ନିନି ମାନଙ୍କୁ। କାଏଁ ବାଲାଟେ ହେଇଛେ, ଗୀତ୍ ବାଜନା ଗର୍ଜି ଯାଉଛେ, ଦେଖୁଁ ଟିକେ ବାହାରେ। ବଏଲି, ମୋର୍ ବି ଇନେ କାମ୍ ଅଛେ ବହୁତ ବଏଲି, ଟାଇମ୍ ୱେଷ୍ଟ ନି କରେ ବଏଲି, ରନ୍ଧା ବଢ଼ା ଫିର୍ ଯିବାର ଅଛି ଗୁଟେ ଆଡ଼େ, ହେଥିର୍ ଲାଗି। ଟାଇମ୍ ହେଇଗଲାନ 9:47, 11 ବଜେ ଆଡ଼େ ଯିବାର ଅଛି ତ। ମିଲମେକର୍ ପ୍ୟାକେଟ୍‌ଟେ ଆଜ୍ଞା ଆନିଛନ୍, ଫାଡ଼ମା, ଡବା ଥି ଭରିଦେମା, ଆରୁ ଯେ ଛତିରେ ହେଟା ଟିକେ ମିଶେଇଦେମି। କାଲି ମିଶେଇଥିନି ଯେ ନିନି ଭଲ୍ ଲାଗୁଥିଲା ବଏଲା କିନି, ହେଥିର୍ ଲାଗି ଆଜି ବି ମିଶେଇଦେମି ଗୁଡ଼ା ଦୁ। ଦବେଇ ହେଇଗଲା, ମୁଇଁ ଯେ ବଡ଼ ଡବାଟେ ହେବା କାଁ ହେଲେ ବୋଲୁଥିନି, ପୁରା ଦବେଇ ହେଇଗଲା। ଆର୍ ଫିର୍ ଅଛି ତେଲ୍ ପାଇ ପରା। କେତେ କେଜି, କେଜକିଆଟା, କେଜକିଆଟା ଆଗୁ। କେନ୍ ହେଲେ ବେଶୀ ଓଜନ ଯେ ଇଟା। ମିଶେଇ କରି ଭାଜି ଦେଇଥିଲି, ନିନିକେ ଭଲ୍ ଲାଗଲା ବଏଲା। ଆଜି ବି ମିଲମେକର୍ ଆର୍ ତିଆସି ଗୁଟେ ବି ଏଡ୍ କରମି। ଆରୁ ଯେ କାଣା ଗା ପାତଲଘଣ୍ଟା ଗୁଟେ ବି। ମିଲମେକର୍‌କେ ବାକି କାଟି ଦେଇକରି ଲଗାମି, ଇଟା କାଟିବାର ମୁଡ୍ କରିଥିନି ନା, ଫିର୍ ଭିଡ଼ିଓ କରବାକେ ସୁର୍ ହେଲା। ଛୋଟ୍ ଛୋଟ୍ ମିଲମେକର୍ ଏଥରଟା। ଏଟା ଆମର ଗୁଆଁର ସେମି ଭଜା ବି ହେଇଗଲାନ, ମାଖନ୍ ତୁନ୍ ବି ହେଇଗଲାନ। ଭାଜି ଦଉଁ ତେଲ୍ ଥି ପୁରା, ମିଲମେକର୍ ଲାଲ୍ ହେଇଯିବା ଆର୍ ଚନା ବି ଭାଜି ହେବା। ମିଲମେକର୍ ଭାଜି ହେଲେ ଯେ ଭଲ୍ ଲାଗ୍ସି, ଲାଲ୍ ଲାଲ୍ ହେବା ବେଲେ ପୁରା ମସ୍ତ ଲାଗ୍ସି। ଏଟା ଭାଜି ହଉ, ପାତଲଘଣ୍ଟା କାଟୁ। ଏଟା ଆମର ମାଖନ୍ ତୁନ୍ ବି ହେଇଗଲା ରେଡ଼ି। ଏନେ ଯେ ଗୁଆଁର ସେମି ଭଜା ବି। ଏଟା ଛତି ପାଗ କରାହେବା। ଛତିର ଗୁଟେ ନୂଆ ପାଗ। ପୁଆଲ୍ ଛତିର ଗୁଟେ ନୂଆ ପାଗ। ଏନ୍ତା କିଏ ରାନ୍ଧସନ୍ କି ଯେ କିଏ ଜାନେ, ମୁଇଁ ତ ବାକି ନି ଦେଖବାର୍, ମୁଇଁ ରାନ୍ଧୁଛେ ମନୁ ଗୁଟି। ଏନେ ଆଲୁ ମିଶେଇଥିଲେ ବି ହେଇତା ଥଉ। ଆଲୁ ଫିର୍ ସିଝାବାକେ ପଡ଼ବା ବା। ମିଲମିକର୍ ହେଇଗଲାନ ଲାଲ୍। ଲଗେଇଦେମା ପାତଲଘଣ୍ଟା। ଆର୍ ଛତି ଲଗେଇଦେଲେ ତ ପାଏନ୍ ବାହାରି ଯିବା। ଏବେ ଆମର୍ ହଲ୍ଦି ପାଏନ୍ ଥି ଧୁଇ କରି ଏଇଟା। କମ୍ କମ୍ ନ ଇଟା ଫୁଟୁଛେ, ଛୁଆମାନେ ଖାଇବାର୍ ଏନ୍ତା ହଉଛେ ଆରୁ। ହଲ୍ଦି ମସଲା ଲଗେଇ ଦଉଁ, ନୁନ୍ ଲଗେଇ ଦଉଁ, ହେଇଯିବା। ଚାଲିଛେ ମୋର୍ ଇଟା ଛତି, ପାଏନ୍ କେତେ ବାହାରିଛେ, ପାଏନ୍ ଶୁଖିଗଲେ ହେଇଯିବା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ବ୍ଲଗ୍‌ଟା ତ ସକାଲୁ ଷ୍ଟାର୍ଟ ହେଇଗଲାନ। ଆର୍ ଇଟା ଆମେ ଚାଲୁଁ ଅଙ୍ଗନବାଡ଼ି ଚେକ୍‌ର ଲାଗି ଟିକେ ଆମର SHG group ବାଲେ କିନି। ଆମର SHG ହଉଛେ ସାଇରାମ SHG, ଆର୍ ସାଇରାମ SHG ଯେନ୍ ସେ ଅଙ୍ଗନବାଡ଼ିରେ ଯେନ୍ ଛତୁଆ ଛୁତି କାଣା ବାଣ୍ଟିସନ୍, ହେ ବାଣ୍ଟିବାରଟା ଠିକ୍ ହଉଛେ କି ନି ଚେକ୍ କରବାର୍ ଲାଗି ଆଇଛୁଁ ଏଟା। ଆର୍ ଏଟା ବାହାରିଛୁଁ, ଯଉଛୁଁ ଆମେ। ଆମର୍ ଘରେ ତିନିଟା, ଗୁଟେ SHGରେ ଅଛୁଁ, ଆଗର୍ ହିସାବେ ଆମେ ରହିଯାଇଛୁଁ କିନି। ଏବର୍ ନିୟମରେ ଗୁଟେ ପରିବାରର ତିନି ଜଣ, ଚାରି ଜଣ ଗୁଟେ SHGରେ ନି ରହେବାର୍ କଥା। ଆଗରୁ ଆମେ ରହିଯାଇଛୁଁ ବୋଲିକରି ରହିଯାଇଛୁଁ, କାଁ କରମୁ ହେଲେ, ଆଗରୁ ତ ଆମେ ଏତ୍କି ନିୟମ କାନୁନ୍ ନି ଜାନିଥେ। ଆର୍ ଯଉଛୁଁ ଏଟା। ନାନୀ ଆର୍ ସେ ସାନଟା ଆମର୍ ଇଟା, ମାନେ ୟୁନିଫର୍ମ ନି ପିନ୍ଧବାର୍, ଇଟା ହଉଛେ ଆମର୍ SHG uniform. ହଁ, କହିଦେମି, ତମକୁ ସବୁବେଲେ ଦେଖାସି ଟିକେ ଟିକେ। ତମେ ଥିବ କିନି ସବୁବେଲେ, ଆମେ ତମକୁ ଦେଖମୁ, ଥିଲେ ନି ଥିଲେ ବି କିନି। କାଁ ବୋଲଛ? ଯଉଛୁଁ ଆମେ ଚାଲି ଚାଲି, ଆରୁ ଅଧା ମା ମାନେ ତ ପଲେଇ ଆସ୍ଲେନ, କାଣା କରବ, ହେନ୍ତା ଏକା ହେସି ଗାଁ ଗହଲି ନି ଜାନ କାଁ, କାମ୍ କବାର୍ ଦିନ୍ ମାନେ। ଆଉ ଅଧା ଲୋକ୍ ବସନ୍, ମାନେ ପଇସା ପାଇବେ ଆର୍ ଆମେ ଫଟୋ ହେମୁ କେଁ, ହେନ୍ତା କଥା ବି କିନି, କାଣା କହେମା। ଏ ବା, ଆମର୍ ନିନି ଫିର୍ ଆଜି ଚାଲି ଚାଲି ଯାଉଛେ, ତାର୍ ବାପା ନି ଯାଇ କାଁ ହେଲେ। ମୋର୍ ମା ଆଜି ଚାଲି ଚାଲି ଯାଉଛେ, ନି ଯାଇ ଆନି ତୋର୍ ବାପା। ଠିକ୍ କଲ, ଏନ୍ତା ସାଙ୍ଗ ହେଇକରି ପଲେଇ ଆଇବ ବୋ। ଏଛେନ୍ ଯେ ଟିକେ ଛାଡ଼ିକରି। ସ୍କୁଲ ଭିତରେ ଅଛି ଆମର ଅଙ୍ଗନବାଡ଼ି। ଗଛ୍ ଖୁଟ୍ ମାନେ ଅଛି, ବଢ଼ିଆ ଲାଗ୍ସି ଆମର୍ ସ୍କୁଲ ଏରିଆକେ ଆଇଲେ। ସବୁବେଲେ ଆର୍ ଆସି ପାରୁଛ ହେଲେ କେଁ। ହେଲେ ଆଇଲିନ ମୁଇଁ ଇଟା ଆମର୍ ଅଙ୍ଗନବାଡ଼ି ଏରିଆକେ। କଲର୍ ଫଲର୍ ମାନେ ହେଇଛେ ନୂଆ ହେଇକରି, ଚକଚକି ହଉଛେ। ଏଟା ନୂଆ ସ୍କୁଲ ଭଲିଆ ଲାଗୁଛେ। ହଁ। ବିଶ୍ୱ ମାତୃ ସ୍ତନ୍ୟପାନ ଫିର୍ ଲେଖବ କେଁ? ଖାଲି ସ୍ତନ୍ୟପାନ ଲେଖିଥିଲେ ଏଇ ଦିଦା କାଏଁ? ସ୍ତନ୍ୟପାନ ତ ମାତୃ ମାନେ ଏକା କରାବେ କି ନାଇଁ? ଲେଖିଦିଅ, ଲେଖିଦିଅ, ହେବା ବେଲେ ଜାଗା ଧରବା ତ। ହେତ୍କି ଜିନିଷ୍ ଲେଖବ ଯେ। ହଁ, ମୁଇଁ ଏଟା ପଲେଇଛେଁ ଅଙ୍ଗନବାଡ଼ିକେ ଟିକେ, ଆମର୍ ଡାହିମାଲର ଅଙ୍ଗନବାଡ଼ି କେନ୍ଦ୍ର। ଆରିୟନ ଜାଗା, ଆରିୟନ। ମେମର ବୁଢ଼ା। ବୁଆ, ଖାତା ପତର ଚେକ୍ ଚାକ୍। ମେମର ବୁଢ଼ା ବି ଇଟା ଅଙ୍ଗନବାଡ଼ି କେବନୁ। ସବୁଆଡ଼େ ଇଟା ବାଟ୍ ଅଛେ ବଲ, ଇଆଡ଼ୁ ବି ଯୁଉଛ। ଇନ ରନ୍ଧା ଘର କିଚେନ୍ ଇଟା ବଲ। କାମ୍ ତକ ସବୁବେଲେ ସଂସାର ଯେତେ କର, କାମ୍ ଆର୍ ସରୁଛେ ବୋଲଛ କେଁ? ଯ ତମେ। ଇଆଡ଼ୁ ବି ଇଟା ଗୁଟେ ଅଙ୍ଗନବାଡ଼ିର ରନ୍ଧା ଘର ଠାନେ ଗୁଟେ ବାଟ୍। ଆର୍ ଇମାନେ ଆଜି ଅଙ୍ଗନବାଡ଼ି ଘରେ କାଣା ରାନ୍ଧିଛନ୍ ଗା? ଅଣ୍ଡା। ଅଣ୍ଡା ଝୋଲ କରିଛନ୍ ଅଙ୍ଗନବାଡ଼ି ଘରେ। ଏଇଟା ଆମର୍ ଅଙ୍ଗନବାଡ଼ି ଦିଦି, ଆଜି ବିଶ୍ୱ ସ୍ତନ୍ୟପାନ ଦିବସ ଥିଲା କିନି, ବଇଲେ ଅଗଷ୍ଟ ପହେଲା ସପ୍ତାହ ପାଲନ କରବାର୍ ଲାଗି କରି ସବୁ ଅଙ୍ଗନବାଡ଼ି ଦିଦିମାନଙ୍କୁ କୁହାହେଇଥିସି। ବଇଲେ ସେ ଇଟା ସ୍ତନ୍ୟପାନ ଉପରେ ମା ମାନଙ୍କୁ ବୁଝଉଥିଲେ। ବଇଲେ ମୁଇଁ ତାକର୍ ଭଏସଟା ଟିକେ ନି ଦେଇନ, ଭଏସ ଓଭର ଦେଇ ଦଉଛେଁ। ଛୁଆମାନେ ଚେଁ ଚାଁ ଚେଁ ଚାଁ ରଡୁଥିସନ୍ କିନି, କାଣା ଅଧା ବୁଝି ହଉଥିସି, ଅଧା ନାଇଁ ହେତି। ଏବେ ଗଭର୍ନମେଣ୍ଟ କେତେ ପୁଷ୍ଟିକର ଖାଦ୍ୟ ଲାଗି ଦଉଛେ ଯେ ନି କହନ। ଏଇଟା ପେଡ଼ି ଖଜୁର, ରେସ୍ ଲଡୁ ଆରୁ ଏଇଟା ମୁଗଫୁଲି। ବିସ୍କୁଟ ଫିର୍ ପାକଟେ ପାକଟେ ବାଣ୍ଟୁଛନ୍। ମାକେ କେତେ ଜିନିଷ୍ ଦଉଛନ୍ ଖାଲି। ଅଣ୍ଡା ଭୁଜା, ଚନା, ଆର୍ କାଣା ସେଟା ଉପରଟା, ଫେଣି ଖଜୁର ଲଡୁ। ପ୍ରସୂତି ମା'କେ ବି ଦିଆ ହେସି ଆର୍ ଗର୍ଭବତୀ ମା'କେ ବି ଦିଆ ହେସି। ଆଜି ଫିର୍ ବିସ୍କୁଟ ପୁଡ଼େ ପୁଡ଼େ ଫିର୍ ଦେଲେ। ତମକୁ କେନ୍ତାଟା ଦେଇଛନ୍ ଦେଖ ଟିକେ। ଆଉ ଲାଲ ଚା। ଏକାଟା ତିନି ଜଣ। ତମକୁ ଦେଖ, ଦେଖ। ସବକୁ ଇଟା ବିସ୍କୁଟ ପୁଡ଼େ ପୁଡ଼େ ଦେଲେ। ଆରେ ପିଲେ, କପଡ଼ା ଲତା ଘିଚି, ଚାଲ, ଚାଲ, ଚାଲ। ମରିଯିବ କପଡ଼ା ବାହାରେ ଶୁଖାବ ବେଲେ ଅଥା ହେଇ ହେଇ କରି ଖାଲି କପଡ଼ା ଘିଚି ଘିଚି କରି। ଉପରକେ ଆସୁ ଆସୁ କେ ବି ଭିଜି ଯାଏସି ଅଧା କପଡ଼ା। ହଏ, ହଏ, ଲଗେଇଥିଲି। ଲାନୁ ଘିଚି ଦେଇଥିସି ହେଲେ। ଏଟା ତ ଆମର ହେଇଛେ ଆଜି ଆଲୁ ଆରୁ କାଣା ମାଖନ୍। ଆର୍ ଛତି ଗୁଆଁର୍ ସେମି, ଛତି ତରକାରୀ ଆଜ୍ କୁହାଯିବା। ଚନା ମିକ୍ସଚେ, ପାତଲଘଣ୍ଟା, ମିଲ୍ ମେକର୍, ଆଲୁ ଗୁଟେ ନି ଦେଇନ ଖାଲି ଯାହା। ରୁଟି, ଯେନ୍ ଜହ ପାଏଲେ ଛତି ନି, ରୁଟି ଆରୁ ଛତି ନେମି। ଭଲ୍ ଲାଗ୍ବା। ଏନ୍ତା ହିଁ ବନେଇ ଦେବ। ଇଟା ଫେର୍ ଖାଇ ପିଇ ସାରଲୁ ବେଲେ ଆଜ୍ଞାକୁ ଟିକେ ଭଲ୍ ନି ଲାଗୁଥାଇ, ଜର୍ ଜର୍ ଏନ୍ତା ଲାଗୁଛେ ବୋଇଲେ ସେ ମେଡିସିନ୍ ଆନିଥିଲେ ବେଲେ ଏଟା ନିନି ଏଟା ମେଡିସିନ୍ ଖୋଉଛେ ତାର୍ ବାପାକେ। ଆରୁ ଦେଖୁନ୍, ଭିଡ଼ିଓ ଟିକେ କରସି ବୋଇଲେ ମୁଇଁ ଏଇଟା ମୋବାଇଲ୍ ଟିକେ ଟେଢ଼ା ହେଇଯାଇଥିଲା, ସର୍ଟ ବନାଲା ଏନ୍ତା କାଁ ହେଲେ ଯେ ଏନ୍ତା ହେଇଯାଇଛେ ଏଇଟା। ସେଟା ଟିକେ ଫ୍ରେଣ୍ଡସ୍ ଇଗ୍ନୋର କରିଦେବେ, ଆଉ ସେଥିର୍ଲାଗି ସରି। ହେନ୍ତା ହେଇଯାଏସି ଘାଏ ଅଧେ ମୋବାଇଲ୍, ଆପଣମାନେ ତ ଜାନୁଛନ୍, ଆର୍ କାଣା କହେମି। ଏଟା କେତେଟି ଉଷୋ ଖାଉଛନ୍ ରେ ବୁଆ, ଜର୍ ଟିକେ ଗର୍ ଲାଗି। ଚପିଲ୍ ଟିକେ ବନା, ଆରୁ ଏଇଟା ବନେଇ ସାରିଲିନ ଏତ୍କି କମ୍ ନ, ସକାଲର ଇଟଲି ଗଲାଟା ଟିକେ ଅଗଲି ଯାଇଥିଲା ବେଲେ ବନେଇ ଦଉଛେଁ ଏଇଟା। ଏରେ ଡାଲି ନି ଦେବା। ଏଇଟା ଖାନା ପିନା କର୍ମା ନ, ଟାଇମ୍ କେତେ ହେଇଗଲାନ ବା? 9 ବାଜିକରି 15-16 ମିନିଟ୍ ହେଇଗଲାନ ଆଜି। ଆର୍ ରନ୍ଧା ବଢ଼ା ବେଲେ ହେଟା ନି ଦେଖାବାର୍, କାଣା ହେ ତୁନ୍ ଶାଗ୍ ରାନ୍ଧୁଥିବ, କାଣା ନୂଆ ଜିନିଷ୍ ହେଲେ ସିନା। ଆମର୍ ଏଇଟା ହେଇଛେ କଖାର୍ ବରି ଆଜି ଭଜା ହେଇଛେ, ମିଲ୍ ମେକର୍ ବରି ଭଜା ହେଇଛେ। କଖାର୍ ବରିକେ ନୁନ୍ରେ ଯେନ୍ ନୁନ୍ ମିର୍ଚା ଚିଟକି କରି ଖାଇବାର୍ ଲାଗି ଏଇଟା। ଆର୍ ନିନି ଫିର୍ ମିଲ୍ ମେକର୍ ଭଜେଇ ଗଲା। ମୋର୍ ଛୁଆମାନଙ୍କୁ ତ ଡେଲି ମିଲ୍ ମେକର୍ ଭାଜି କରି ଦେବ ବେଲେ ବି ଖାଏବେ ଏମାନେ। ନିନି ଫିର୍ ନି ଖାଏଁ ବୋଲି କଧୁରୁଥିଲା ନ, ଫିର୍ ଖାଉଛେ ଏଇଟା। ଏଇଟା ମୁଇଁ ମିର୍ଚା ଚିଟକିଛେଁ ମୋର୍ ଥି। ତାହାକେ ଚିଟକି ଦେମି ବୋଲଛେ, ନାଇଁ ବୋଲଛେ। ଏବେ ଟିକେ ପୁଛି ଦେଇଛେଁ ଆର୍ ଶୁଖିଯିବ ବୋଲି ଏଟା ପଙ୍ଖା ଲଗେଇ ଦେଇଛେଁ। ଆର୍ ମୁଇଁ ଉଷୁମ ପାନିଟା ଆନିକରି ପାଉଁଜନେ ଟିକେ ବସିଛେଁ, ବାହାର ଆଡ଼େ ଦେଖୁଛେଁ, ବୁରି ବୁରା କିଛି ନି, ବଢ଼ିଆ ଲାଗୁଛେ। ନିନି ଫିର୍ ଏଟା ଭଲ୍ ନି ଲାଗ୍ବାର୍ ବୋଲୁଥିଲା, କହି ଦଉଥିଲା ନ ଖାଇବାର୍ ଲାଗି। ଫିର୍ ତାହାକେ ହେଟା ଫିର୍ ମିଲ୍ ମେକର୍ ଫେର୍ ଦେବୁ ବେଲେ କାଣା କରବ, ଛୁଆମାନଙ୍କର କଥା। ଆର୍ ଆଜି ଇଟା ଆଇବ୍ରୋ ଟିକେ ମସାଜ୍ କରି ହେଇଦେଲି। ଭଲ୍ ନି ଲାଗୁଥାଇ, ବହୁତ ହେଇଯାଇଥିଲା ନ ବଏଲେ, ହେଥିର୍ ଲାଗି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଆଉ ଗୁଡ୍ ନାଇଟ୍, ବାଏ ବାଏ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲି କରି ଥିମା ବେଲେ କାଲ୍‌କେ ଗୁଟେ ଫେର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। କାଲ୍‌କେ ଫିର୍ ଅଛେ ଆମର୍ ବହୁତଟେ କାମ୍, GPLF ଅଫିସ୍‌ରେ କାଁ କାଣା ମାନେ ଯେ ଟ୍ରେନିଂ ପତର୍, ମିଟିଂ ପତର୍ ମାନେ। ରବିବାର ଦିନ ବି ଆମର୍ ଛୁଟି ନି, କାଣା କର୍ମା ହେଲେ ଚାଲିଛେ ହେନ୍ତା କାମ କବାର।